ଜୁହାର। ମୁଇଁ ମୀରା ଆପଣମାନକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମୀରା ଦେବାଶିଷ ପରିଡ଼ାକେ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣଙ୍କୁ ରୁଗଡ଼ା ଛତି ବନାବାରଟା ଶିଖାମି। ଆଶା କରୁଛେଁ ଆପଣମାନକୁ ମୋର୍ ରେସିପି ଭଲ୍ ଲାଗ୍ବା। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଯାଇକରି ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାର୍କେ ନାଇଁ ଭୁଲବେ। ଆଉ ତାର୍ ସାଙ୍ଗେ ସାଙ୍ଗେ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ବି ବଜେଇ ଦେବେ। ଦେଖୁନ୍ ତ, ଛତିଟା ଅଣା ହେଇଛେ ଆମର୍। ସଫା ସୁଫି କରି ସାରିଲା ପରେ, ଉଞ୍ଚଲି ଦେଲା ପରେ ଏନ୍ତା ଦିସ୍ଲା ସେଟା, ଏନ୍ତା ଦିସ୍ସି। ଏବେ ମୁଇଁ ଗୁଟେ କରେଇଟେ ନେଲି, ଗରମ କରିଦେଲା ପରେ ସେଥିରେ କିଛି ବସେଇ ଦେଇଛେଁ, ଗରମ ହଉଥିବା। ଏହାଛେନେ ମୁଇଁ କିଛି ସାମଗ୍ରୀ ନେଇଛେଁ, କିଛି ଜିନିଷ୍ ମାନେ ମସଲା ମାନେ ନେଇଛେଁ, ଯେନ୍ଟା ପକାମି। ତ ନୁନ୍ ନେଇଛେଁ, ହଲ୍ଦି ନେଇଛେଁ, ଟିକେ ମିଟ୍ ମସଲା 1 ଚାମଚ, ତାପରେ ଇନ କାଶ୍ମୀରୀ ଲାଲ୍ ମିର୍ଚ ଅଧା ଚାମଚ, ମିର୍ଚା ଗୁଣ୍ଡା ଅଧା ଚାମଚ। ଆଉ ଏଇଟା ମୁଇଁ ଅଦା, ଲେସୁନ୍, ପିଆଜ୍ ଆରୁ ଜିରା ଟିକେ ବେଲେ ଅଧା ଚାମଚକେ ବାଟି ଦେଇଥିଲି। ଏଇଟା ଛୋଟ୍ ଛୋଟ୍ ଟମାଟର୍ ଦୁଇଟା, ଆରୁ ତିନିଟା ଛୋଟ୍ ଛୋଟ୍ ଆଲୁକେ ଏଇଟା ମୁଇଁ ସିଝା ହେଇଛେ, ଆରୁ ସେଟାକେ ମ୍ୟାଶ୍ କରାହେଇଛେ, ବେଲେ ଅଧା ମ୍ୟାଶ୍ କରାହେଇଛେ। ଆଉ ତାପରେ ଏଇଟା ପିଆଜ୍ ଫାଲେ ବି ଥିଲା। ଏବେ କରେଇଟା ମୋର୍ ଗରମ ହେଇଗଲାନ, ମୁଇଁ ଏଥିରେ 1 ଚାମଚ ତେଲ୍ ପକେଇଦେମି। ଆଉ ଯେନ୍ ଛତି ଆମର୍ ଥିଲା ନା, ସେ ଛତିକେ ଆମେ ଏବେ ଭାଜିଦେମା। ଦେଖୁନ୍, ଛତିକେ ମୁଇଁ ଏଇଟା ଭାଜି ଦଉଛେଁ। ତ ଏଇଟା ଛତିଟା ଭାଜି ଗଲେ କାଣା ହେସି ନା, ବିଲେ ନାଇଁ, ଆଉ ଟିକେ ତରକାରୀଟା ଟିକେ ଟେଷ୍ଟି ଲାଗ୍ସି। ତ ଆପଣମାନେ ବି ଏନ୍ତା ଭାଜି କରି ମାନେ ରାନ୍ଧସନ୍ କି ନାଇଁ ଭାଜି କରି ରାନ୍ଧସନ୍ ଯେ, ସେଟା ଟିକେ ମତେ କମେଣ୍ଟ କରବେ ଆଉ ବତାବେ। ମୁଇଁ ତ ଭାଜି କରି ରାନ୍ଧସି। ଏବେ ମୋର୍ ଛତିଟା ହେଇଗଲା। ଛତିଟା ହେଇଗଲା ପରେ ଆମେ ଏହାଚିନି ନେକ୍ସଟ ମସଲାର ପ୍ରିପାରେସନ୍ କର୍ମା। ସେଥିର୍ ଲାଗି ମୁଇଁ 2.5 ଚାମଚ ଇନ ତେଲ୍ ନେଇଛେଁ। ତେଲ୍ ନେଇଗଲା ପରେ ଏବେ ମୁଇଁ ଏହାଚିନି ଏଥିରେ ପିଆଜକେ ଭାଜିଦେମି। ତ ମୋର୍ ତେଲ୍ଟା ଗରମ ହେବାର୍କେ ଯାଉଛେ। ତେଲ୍ଟା ମୋର୍ ଗରମ ହେଇଯାଉ, ତାପରେ ମୁଇଁ ଏଥିରେ ନେକ୍ସଟ କାମ କର୍ମି। ପିଆଜକେ ଏବେ ଦେଇଦେଲା, ମୁଇଁ ଯେନ୍ ଫାଲେ ପିଆଜ କାଟିକି ରଖିଥିଲି, ସେଟାକେ ଭାଜିଦେମା। ତାପରେ ଭାଜି ହେଇଯିବା ସେଟା। ଭାଜୁନ୍ ଭାଜୁନ୍ ଟିକେ ସିଆଡ଼େ ଆଉ ଗୁଟେ କାଁ କାଁ କାମ ଥିବା କରିଦେମା ଯାଉଁ। ଭାଜି ହେଇଗଲା ଦେଖୁନ୍ ମୋର୍ ପିଆଜଟା। ତାପରେ ଏଥିରେ ମୁଇଁ ହଲ୍ଦି ଟିକେ ଯେନ୍ ନେଇଥିଲି ଅଧା ଚାମଚ, ଆଉ ମିର୍ଚା ଆଉ କାଶ୍ମୀରୀ ଲାଲ୍ ମିର୍ଚ ସେଟା ବି ପକେଇଦେଲି। ତ ସେଟା ପକେଇଦେଲେ, ଆପଣମାନଙ୍କୁ ମୁଇଁ ସବୁ ଭିଡ଼ିଓରେ କହୁଛେଁ କି ମୋର୍ ତରକାରୀ ଲାଲ୍ ଦିସ୍ସି, ମତେ ଭଲ୍ ଲାଗ୍ସି, ତ ମୁଇଁ ସେଥିର୍ ଲାଗି ବୋଲିକିରି ତେଲ୍ରେ କରସି, ଏନ୍ତା ଦେସି। ତ ଏବେ ମୁଇଁ ଯେନ୍ ଅଦା ଲେସୁନ୍ ସେଟା ବି ପକେଇଦେଲି, ଯେନ୍ ପେଷ୍ଟ କରିଥିଲି, ଆଉ ମସଲାଟାକେ ଏବେ ମୁଇଁ କଷିଦେସି। ଟମାଟର୍ ମୋର୍ ଦେଇଦେମି, ତାପରେ ଏବେ ମସଲାଟା ଦେଇଦେମା। ତାପରେ ଟମାଟର୍ ଦେଇ ସାରିଲା ପରେ ଟମାଟର୍, ନୁନ୍ ବି ଦେଇଦେମା ଏବେ। ଦେଖୁନ୍, ନୁନ୍ କାହିଁ ନାଇଁ। ତ ଏବେ ମୋର୍ ମସଲା ମସଲି ସବୁ କଷି ହେଇଗଲା। ନୁନ୍, ଛତି ଦେଇଦେଲି, ଆଲୁ ବି ଦେଇଦେଲି, ଆରୁ ସେଟାକେ ଟିକେ କଷିଦେମା। କଷି ହେଇଯିବା ପରେ ଏବେ ଏହାଚିନି ବି ଦେଖୁନ୍। ତ ଏବେ ଆମେ ଏଥିରେ କାଣା କରମି ନା, ମୁଇଁ ନା 1 ଗ୍ଲାସ୍ ପାଣି ଦେମି ଏଥିରେ। ମୁଇଁ ଏଇଟା ଟିକେ ଝୋଲ୍ ଝୋଲ୍ କରମି। ତ ମୁଇଁ 1 ଗ୍ଲାସ୍ ପାଣି ଦେଇ ସାରିଲା ପରେ ଏଟାକେ ଟିକେ ଫୁଟେଇ ଦେସି। ଫୁଟି ଫୁଟା ଯିବା। ଏବେ ଆମେ ଏଥିରେ ଟିକେ ନା ମିଟ୍ ମସଲା ଯେନ୍ ମୁଇଁ ରଖିଥିଲି, ଅଧା ଚାମଚ ବାଗି ନେଇଥିଲି, ସେଟାକେ ମୁଇଁ ଏଥିରେ ପକେଇଦେମି ମିଟ୍ ମସଲାକେ। ହେଲା, ତ ପକେଇଦେଲା ପରେ ଏଇଟା ମୁଇଁ ଢାପିଦେଲି, ମୋର୍ ତରକାରୀ ହେଇଗଲା। ଦେଖୁନ୍, ତରକାରୀ ହେଇଗଲା। ଏବେ ମୋର୍ ଫୁଟୁଛେ ଏଇଟା, ଟିକେ ଫୁଟିଯିବା ବେଲେ ତା